Hello, hi friends, good evening. ଇଟା ହେଇଯାଇଥିଲାନ ରାତିର୍ 9 ବଜାର ଟାଇମ୍। ଆଉ ଇଟା ଲାଷ୍ଟ ବୁଧବାରର ମୋର୍ ପାଖେ ଭିଡ଼ିଓଟା ଥିଲାନ, ମୁଇଁ ଏଡ଼ିଟିଂ କରିକି ଦେବାର୍ ଲାଗି ମତେ ଇଚ୍ଛା ନି ଲାଗୁଥାଇ ସତ୍ କହେବାର୍କେ ଗଲେ। ଆଉ ସେଥିର୍ଲାଗି ତ ମୁଇଁ ଇଟା ସବୁ କାମ୍ କରିଦଉଛେଁ ଜଲ୍ଦି ଜଲ୍ଦି। ଗ୍ୟାସ୍ ପୁଞ୍ଛିଦେମି, ତାର୍ ପରେ ସ୍ଲାବ୍ ପୁଞ୍ଛିଦେମି, ସବୁ କାମ୍ କରବାର୍ ଅଛେ କହୁନ୍ ତ ଫ୍ରେଣ୍ଡସ୍। ଇଟା ପାଏନ୍ ବୁତଲ୍ ମାନକେ ମୁଇଁ ସାଇଜ୍ ସାଇଜ୍ କରିକିନା ରଖିଦଉଛେଁ। ଭାତ୍ ଗଞ୍ଜ ଗୁଞ୍ଜା ସବୁ ମାଞ୍ଜବାର୍ ଥିସି କିନି। ତ ବୁଧବାର୍ ଦିନର୍ ବୁତା ତ ଆପଣମାନେ ଜାନିଛନ୍, ମୁଇଁ ଦୁଇ ପାଲି ବସାଲି ଆଉ ଦୁଇ ପାଲି ନି ବସେଇ। ତ ଯେନ୍ତା ହେଲେ ବସ କି ନି ବସ, ଘର୍ ଦୁଆର୍ ସାଫ୍ କରି ଲାଗ୍ବା। ତ ସେଥିର୍ଲାଗି ବୋଲି ମୁଇଁ ଇଟା ସବୁ କାମ୍ ସାରିଥିଲିନ। ଘର୍ ପୋଛବାର୍ ଥିଲା, ଖୁରିକିନା ମାଞ୍ଜି କରି ସବୁ ମାଞ୍ଜି ମୁଞ୍ଜା ଦେବି ଏଖନିକା, ଆଉ ତାର୍ ପରେ ଘର୍ ପୋଛମି କହୁନ୍ ତ। ଆଉ କିନି ବୁଧବାର୍ ଆଉ ଇଟା ବୁଧବାର୍ ଦିନର୍ ଭିଡ଼ିଓରେ ମୁଇଁ ଦେଇ ଦେଇଥିଲି, ଆଉ ଗୁଟେ ନଥିଲା ଇଟା ଗୁଟେ କ୍ଲିପ୍ଟା। ତ ମୁଇଁ ଭାବିଲି ଦେଇଦେସି, ଆପଣମାନଙ୍କର୍ ସାଙ୍ଗେ ସେୟାର କରିଦେସି। ବୁଧବାର୍ ଦିନର୍ ଆଉ ଗୁରୁବାର୍ ଦିନର୍ ସାଙ୍ଗେ କଣ୍ଟିନ୍ୟୁ କରମି ଭିଡ଼ିଓଟା। ତ ଦେଖୁନ୍, ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ଟେ, ସବସ୍କ୍ରାଇବ୍ଟେ ନିଶ୍ଚୟ କରିଦେବେ ଫ୍ରେଣ୍ଡସ୍। ଆଉ ଆଜି ହଉଛେ, ମୁଇଁ ଭିଡ଼ିଓ ଯେନ୍ ଦିନ ଛାଡ଼ମି ସେଟା ହଉଛେ ଖ୍ରୀଷ୍ଟମାସ୍ ଦିନ କହୁନ୍ ତ। ତ ସମସ୍ତଙ୍କୁ ହ୍ୟାପି ଖ୍ରୀଷ୍ଟମାସ୍। ଆଉ ଆପଣମାନେ, ଡିସେମ୍ବର ମାସ୍ ହେଲାନ, ଇଟା ତ ଏଛିନି ହେଇଛେ, ସରିଯିବା ଏଖନି କହୁନ୍ ତ, ହେଇଛେ କାଣା କି ସରିଯିବା। ତ ଆପଣମାନେ କେନ୍ଠାନ୍କେ ଯାଉଛନ୍ ଭୁଜି କରି, କାଣା ପିକନିକ୍, ସବୁ ଆପଣମାନେ କମେଣ୍ଟ କରି କରି କହେବେ। ଆଉ ଆଜି ଖ୍ରୀଷ୍ଟମାସ୍ରେ ଆମେ କେନ୍ଠାନ୍କେ ଯିମୁ କାଣା ନାଇଁ, ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଯଦି ହେବା ହେଲେ ଯିମୁ କହୁନ୍ ତ, ନହେଲେ ନି ଏତେ ମାନେ ମୁଇଁ ନି କହେବାର୍ କି ଯିମୁ କହି। ତ ଆପଣମାନଙ୍କୁ ସେଟା ଗୁଟେ ଭିଡ଼ିଓ ଛାଡ଼ି କରି ଗୁଟେ ଦିନ ପରେ ସେ ଭିଡ଼ିଓଟା ମିଲବା ଆପଣମାନଙ୍କୁ। କାଲି ଲାଗି ବି ଗୁଟେ ଭିଡ଼ିଓ ମୋର୍ ପାଖେ ଅଛେ ଅଲରେଡ଼ି। ତ ଆପଣମାନଙ୍କୁ ପରଦିନ ମିଲିଯିବା ସେ ଖ୍ରୀଷ୍ଟମାସ୍ର ଭିଡ଼ିଓଟା, ଯଦି କେନ୍ସି ନିକେ ଯିମୁ ବେଲେ। ଆଉ ଯେନ୍ମାନେ ଇନଷ୍ଟାଗ୍ରାମରେ ଅଛନ୍, ସର୍ଟ ଭିଡ଼ିଓରେ ଦେଖୁଛନ୍, ସେମାନେ ମାନେ ଜାନିପାରବେ କି ଆମେ କେନ୍କେ ଯାଇଥିନୁ, କେନ୍କେ ନି। ତ ସବୁ ଖୁରିକିନା, ପ୍ରେସର୍ କୁକର୍ ସବୁ ଧୁଆ ମଜା ଥିସି କିନି, ତ ଟିକେ ଟାଇମ୍ ଲାଗିଯିସି କହୁନ୍ ତ ଫ୍ରେଣ୍ଡସ୍। ଆଉ ଇଟା କୁକର୍କେ ବି ମାଜି ଦଉଛେଁ ମୁଇଁ। ଆଉ କାହାର ଆଡ଼େ ବର୍ଷା ହଉଛେ, କମେଣ୍ଟ କରି କରି ସେଟା ବି କହେବ। ବାଦଲିଆ ପାଗ୍ କରିଛେ କାହାର ଆଡ଼େ, ସେଟା ବି କମେଣ୍ଟ କରି କରି କହେବ। ଆମର୍ ଆଡ଼େ କିନି ବର୍ଷା ହେଲା 2 ଦିନ ତକ୍, ଆଉ ତାର୍ ପରେ କିନି ଖରା ଦେଲା ଦିନେ, ତାର୍ ପରେ ବାଦଲିଆ ପାଗ୍ ଲାଗିଛେ କହୁନ୍ ତ। କପଡ଼ା ଲତା ବି ଭଲ୍ କରି ଏତେ ଶୁଖବାର୍ ନି, ତ ବାଦଲିଆ ପାଗ୍ ହେନ୍ତା ହିଁ ଦେଇଛେ। ଆଉ ବର୍ଷା ପାଗ୍ ତ ଗଲା ବର୍ଷିଲା ଦିନେ ନ ଟିକେ, ଦିନେ 2 ଦିନ ହାଲକା ଫୁଲକା ଖରା ଦେଲା, ଦିନେ ଟିକେ ବେଶୀ ଖରା ଦେଲା ଆଉ ଦିନେ ଟିକେ କମ୍ ଖରା ଦେଲା କହୁନ୍ ତ। ଏନ୍ତା କରି 2 ଦିନ ଖରା ଦେଲା, ତାର୍ ପରେ ଆଉ ଖରା ବି ନି ଦେବାର୍। ଏଖନି ବାଦଲିଆ ପାଗ୍ ଆମର୍ ଆଡ଼େ କରିଛେ, ଆଉ ଥଣ୍ଡା କିନି ବହୁତ ଥଣ୍ଡା ଲାଗୁଛେ ଯେନ୍ଟା କି କହେସନ୍। ତ ଥଣ୍ଡା ମାସେ ଥଣ୍ଡା ତ ଲାଗ୍ବା, କାଁ କର୍ମା? ଖରା ହେଲେ ବି କେତନି ଗରମ୍ ଲାଗୁଛେ, ସେନୁ ବର୍ଷା ହେଲେ କେତେ ବର୍ଷା ହଉଛେ ଯେ ଗଲାନ ଗଲାନ। ଏନ୍ତା ଖାଲି ସବୁ ସିଜନ୍ ଆମକୁ ସେଟା ହେସି। ତ ସିଜନ୍ ଅନୁସାରେ ମେଣ୍ଟେନ୍ କରି ରହିଯିବାର୍ କଥା ନିଜର୍ ହିସାବେ ନିଜେ। ତ ଆପଣମାନଙ୍କୁ କିନି ଡେଲି ଡେଲି ଭିଡ଼ିଓ ମୁଇଁ ରେଗୁଲାର୍ କର୍ମି। ଆଏଜ୍ ଠାନୁ ଭାବୁଛେଁ, ଆଏଜ୍ ନୁ ଭିଡ଼ିଓ ପଡ଼ବା, ଇ ଭିଡ଼ିଓ ଯେନ୍ ଦିନୁ ପଡ଼ବା, ସେଠାନୁ ରେଗୁଲାର୍ ରେଗୁଲାର୍ ଭିଡ଼ିଓ କର୍ମି ମୁଇଁ କିନି। ସତ୍ କହେବାର୍କେ ଗଲେ ସର୍ଟ ଭିଡ଼ିଓ ବନାବାର୍ ଲାଗି କିନି ମୁଇଁ ସେଟା ଷ୍ଟାଣ୍ଡଟା, ମୁଇଁ ଆଘନୁ ବି ଭିଡ଼ିଓ ଥି କହିଛେଁ କି ଷ୍ଟାଣ୍ଡଟା ମୋର୍ ମା ଘରନୁ ମୁଇଁ ଛାଡ଼ି ଯାଇଛେଁ, ଯଦି ଯିମୁ କେଭେ ବେଲେ ଫେର୍ ଆନ୍ବି। ତ କେଭେ ଯିମୁ, କାଁ କର୍ମୁ, ସେଟା କିଛି ମୁଇଁ ନି ଜାନି କହୁନ୍ ତ। ଆଉ କହୁଛେଁ, ଇଟା ଗ୍ୟାସ୍ ପୁଛି ସାରିଥିଲିନ, ସ୍ଲାବ୍ ବି ପୁଛି ସାରିଥିଲିନ, ଆଉ ଇଟା ଖୁରିକିନା ମାଜି ସାରିଥିଲିନ। ଇଟା ଗ୍ୟାସ୍ର ଷ୍ଟାଣ୍ଡ ମାନେ ଥିସି କିନି, ତ ବର୍ନର୍ ପାଖେ ସେଟା ମାନକେ ଧୁଇ ମାଜି ଦେଉଛେଁ। ତାର୍ ପରେ ଭାତ୍ ଗଞ୍ଜ ମାଜି ଦେବି, ତାର୍ ପରେ ସରଲା ଖୁରିକିନା ମଞ୍ଜା, ତାର୍ ପରେ ମୁଇଁ ଘର୍ ପୋଛି ଦେମି କହୁନ୍ ତ। ଆଉ କିଛି ବି ଭିଡ଼ିଓ ମୁଇଁ ନି କରି ଇଟା ବୁଧବାର ଦିନର୍, ମାନେ ବହୁତ ଭିଡ଼ିଓ କରିଥିଲି, ଗୁଟେ ଭିଡ଼ିଓ ସାରିଲି ନ ଦେଇ, ଆଉ ଗୁଟେ ଇଟା ଗୁଟେ ରହିଯାଇଥିଲା। ତ ମୁଇଁ ଭାବଲି ବହୁତ ଲଙ୍ଗ୍ ଥିଲା, ତ ସେଟା ସେଥିର୍ଲାଗି ବୋଲି ଇଟାକେ ଇଥି ନ ଦେଇ ଦଉଛେଁ। ଆଉ ଇ ଗୁରୁବାର ଦିନେ ପୁରା ଟିକେ ଟିକେ ଭିଡ଼ିଓ କରିଥିଲି, ତ ସେଥି ବେଶୀ ଭିଡ଼ିଓ ଥି ଇଟା ବେଶୀ ଲମ୍ବା ଭିଡ଼ିଓ ନି ହେ କହିଲି, ଆସନୁ ଇଥି ଏଡ଼୍ କରିଦେଲି। ଆଉ ଦେଖୁନ୍, ଭାତ୍ ଗଞ୍ଜ ବି କଥା କଥା ଥି ମୁଇଁ ସବୁ ଖୁରିକିନା ମାଞ୍ଜି ସାରିଦେଲି ଆପଣମାନଙ୍କର୍ ସାଙ୍ଗେ। ଇଟା କହେବି, ଇଟା ରାତି ଟାଇମ୍ ଥିଲା କହୁନ୍ ତ, ରାତି ଇମାନେ ଖାଇ ପିଇ କରି ଡ୍ୟୁଟି ପଲେଇଥିଲେ ଆଉ ମୁଇଁ ମୋର୍ ବୁତା ଇଟା ସବୁ କରସି। ଆଉ ତାପନେ ଥିବେ ଆଉ ସବୁ ବୁତା କରି ହେସି, ନି ହେ ବୋଲି ନି, ସେମାନେ ଖାଇ ପିଇ କରି ଶୁଇସନ୍, ମୁଇଁ ମୋର୍ ବୁତା କରସି ଆଉ ମୁଇଁ ଶୁଇସି ସେନୁ। ତ ମୁଇଁ କିନି ଇଟା ଖୁରିକିନା ମାଞ୍ଜି ଧୁଇ ସାରଲି ସବୁ, ବେସିନ୍କେ ହେଲେ ଧୁଇ ଧୁଆ ଦେଲି। ନି ଧୁଇବ ହେଲେ ଭଲ୍ ନି ଲାଗେ କିନି, ତ ସେଥିର୍ଲାଗି ସବୁ ଧୁଇ ଧୁଆ ଦେବି ଏଖନିକା। ଆଉ ବୁତଲ୍ ଥି ଫେର୍ ପାଏନ୍ ବୁତଲେ ଭରମି। ତ ଇଟା ଥିଲା ଆଜିର୍ ବୁଧବାର ଦିନର୍ ଭିଡ଼ିଓ, ଇନ ଏଣ୍ଡ ହେଲା। ଗୁରୁବାର ଦିନର୍ଟା ଚାଲୁନ୍ ଷ୍ଟାର୍ଟ କର୍ମା। ଦେଖ। Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛି ଶୁକ୍ରବାର, ହଁ, ଶୁକ୍ରବାର। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆଜି ସକାଲୁ ଘର ଦୁଆର ଝାଡୁ ପୋଛା ସବୁ ସାରିଲିନ, ଖୁରିଗିନା ବି ରାତି ନି ମାଞ୍ଜି ବହୁତ ସାରା ଥିଲା, ସେଟା ବି ମାଞ୍ଜି ଧୁଇ ସାରିଲିନ। ଆଉ ଏଥିନିକା ଭାତ ବସେଇ ଦେଇଛେଁ, ଗାଧି ଗୁଡ଼ି ସାରିଲି, ଆଉ ଭାତ ବସେଇ ଦେଇଛେଁ କହୁନ୍ ତ। ଏଥିନିକା ମୁଇଁ ତାରପରେ ଭାତ ଫୁଟିଲା ପରେ ମୁଇଁ କାଣା ରାନ୍ଧମି କାଣା ନାଇଁ, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଏଥିନିକା ନାସ୍ତା ନୁହେଁ କରେ ତ। କାଲକା ମୁଇଁ ଗୁଟେ ନୂଆ ଆଇଟମ୍ ବନେଇଥିଲି, ନୂଆ ଜିନିଷ କହୁନ୍ ତ, ଆଇଟମ୍ ନି, ମାନେ ନୂଆ ଜିନିଷ ବନେଇଥିଲି। ସେ ଜିନିଷଟା ହଉଛେ ସୁଜି, ଆଲୁ ଆଉ ଅଟା ଦେଇକରି ପୁଡ଼ି ବନେଇଥିଲି, ତ ବହୁତ ମସ୍ତ ହେଇଥିଲା। ତ 10ଟା ନ ବନିଥିଲା କହୁନ୍ ତ, ଇମାନେ ଟିକେ ବେଶୀ ମୋଟା ମୋଟା ବେଲି ଦେଲେ କହିଲି ବେଲେ 10ଟା ନ ବନିଥିଲା। ତ କାଲି ରାତି ପାଞ୍ଚଟା ଖାଇଲୁ, ଆହୁରି ପାଞ୍ଚଟା ଥିଲାନ। କାଲକା ରାତି ତାମାନେ ତିନିଟା ଖାଇଲେ, ମୁଇଁ ଦୁଇଟା ଖାଇଲି, ଆଉ ଆଜ୍ ସକାଲେ ତାମାନେ ଦୁଇଟା ଖାଇଛନ୍, ମୁଇଁ ତିନିଟା ଖାଇମି। ତ ଅଛି ଆଉ ତିନିଟା, ମୁଇଁ ସେଟା ଖାଇଦେମି। ତ ଚାଲୁନ୍, ଏଟା ଦେଖିପାରୁଥିବେ ଭାତ ବସେଇ ଦେଇଛେଁ, ଖୁରିଗିନା ବି ମାଜି ଧୁଇକରି ସବୁ ରଖି ଦେଇଛେଁ ଏଠାନେ। ଆଉ ଚାଲୁନ୍ ଫ୍ରେଣ୍ଡସ୍, ନାସ୍ତା କରସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ଆମର ଆଡ଼େ କିନି ଏତ୍କି ଥଣ୍ଡା ବଢ଼ି ଯାଇଛି, ବିଶ୍ୱାସ ନି କରବେ ଆପଣମାନେ, ମାନେ ସୁଲସୁଲିଆ ହାୱା ପୁରା ଦଉଛେ ଆଉ କିନି ବିଲକୁଲ ବି ମାନେ ଶାଲ୍ ସ୍ୱେଟର ଖୁଲବାର ଲାଗି ଇଚ୍ଛା ନି ଲାଗବାର, ବହୁତ ଥଣ୍ଡା, ବହୁତ ଥଣ୍ଡା ବଢ଼ି ଯାଇଛି ଯେନ୍ଟା କହେସନ୍। ତ ଚାଲୁନ୍, ପରେ ଫେର କଥା ହେମି ମୁଇଁ ଆପଣମାନଙ୍କର ସାଙ୍ଗେ। ନାସ୍ତା କରିଦେସି ଆଉ ସେନୁ ଆପଣମାନଙ୍କର ସାଙ୍ଗେ କଥା ହେମି, କାଣା ରାନ୍ଧମି କାଣା ନାଇଁ ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ଦାଏଲ ବି ବସେଇ ଦେଲିନ କୁକର ଥି। ଏଛନିକା ଯାଉଛେଁ, ଖରା ଆମର ଆଡ଼େ କେନ୍ତା ଦଉଛେ ଟିକେ ଦେଖୁନ୍, କେତେ ସୁନ୍ଦର ଖରା ଦଉଛେ। ତ ଯାଉଛେଁ ଖରା ଥି ଟିକେ ବସବି, ନାସ୍ତା ପତର ମୋର ସବୁ ହେଇଗଲାନ କହୁନ୍ ତ। ଖରା ଥି ବସବି ଟିକେ, ଯାଉଛେଁ ଆସବି ଆଉ ତାରପରେ ଦାଏଲ ବି ହେଇଯାଇଥିବାନ ହେତ୍କି ବେଲେ, ଭାତ ବି ହେଇଯାଇଥିବାନ। ତ କାଣା ରାନ୍ଧବି ଯେ ମତେ ମହା ଚିନ୍ତା ଲାଗ୍ସି, ବିଶ୍ୱାସ କରୁନ୍, ଏତ୍କି ଚିନ୍ତା ଲାଗ୍ସି ଯେ ଇ ଲୋକଟା କିଛି ନି ଖାନ୍। ଭାବୁଛେଁ ବାଇଗନ୍ ଆଉ ଟମାଟର କରି ପୁଡ଼େଇଦେମି ଆଉ ଚିଟକିମି, ହେଟା କଲେ ପଛେ ଭଲ୍ କରି ଖାଏସନ୍, ହେଟା କରମି। ଆଉ ଦାଏଲ ଆଉ କାଣା କରମି, ସିମଲା ଅଛେ ଆଉ ଫୁଲକୁବି ଅଛେ, ଦେଖୁଁ କାଣା କରୁଛେଁ ଯେ। ତ ଆପଣମାନଙ୍କର ସାଙ୍ଗେ ଟିକେ ପରେ କଥା ହେଉଛେଁ ମୁଇଁ, ଖରା ନିକେ ଯାଉଁ ଯିମା। ତ ଫ୍ରେଣ୍ଡସ୍, ଇଟା ହଉଛେ ଲାଷ୍ଟ ଗୁରୁବାରର ଭିଡିଓ। ତ ଆମର ଆଡ଼େ କେନ୍ତା ଖରା ଦଉଥିଲା, ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଆଉ ଆମର ରୁମ୍ର ସାମ୍ନା ନିକେ କିନି, ଇଟା ଖୁଇଲା ଆଡ଼େ ବି ଟିକେ ଯାଉଛେଁ, ଦେଖେଇ ଦଉଛେଁ କହୁନ୍ ତ। ଏନ୍ତା ଇଟା ଆମର ରୁମ୍ର ସାମ୍ନା ନିକେ 2 ବଜେ ଆଏସି ଖରା କହୁନ୍ ତ। ଆଉ ଇଟା ଫିଜିଓଥେରାପି କରବାର୍ ଲାଗି ଆସିଛେ, ସ୍କୁଟିଟା ତାର ଅଛେ, ତ ମୁଇଁ ଇଟା ଟିକେ ଟିକେ ଦେଖେଇ ଦଉଥିଲି, ଆପଣମାନଙ୍କର ସାଙ୍ଗେ ସେୟାର କରିଦଉଥିଲି। ଆଉ ଗୁରୁବାର ଦିନେ ବି ବେଶୀ ଭିଡିଓ ନି କରି, ଆଉ ମୋର୍ ମା ଘରେ କିନି ଯଜ୍ଞ କରୁଛନ୍, ତ ଇଟା ମୋର୍ ମା ଡାକୁଥିଲା ଛୁଆ ନିନିକେ ଆ କହିକରି ମୋର୍ ବହେନ୍କେ। ତ ଫ୍ରେଣ୍ଡସ୍, ଚାଲୁନ୍ ଦେଖୁନ୍ ଯଜ୍ଞ କେନ୍ତା କରୁଛନ୍ ଯେ। ଆଉ ଆଜିର୍ ଭିଡିଓଟା ଇନ ଏଣ୍ଡ କର୍ମା, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ସୁଗନ୍ଧିଂ ପୁଷ୍ଟିବର୍ଦ୍ଧନମ୍ ଉର୍ବାରୁକମିବ ବନ୍ଧନାନ୍ ମୃତ୍ୟୁର୍ମୋକ୍ଷମାମୃତାତ୍ ସ୍ୱାହା। ॐ त्र्यम्बकं यजामहे सुगन्धिं पुष्टिवर्धनम् उर्वारुकमिव बन्धनान् मृत्युर्मोक्षमामृतात् स्वाहा। ॐ विश्वानि देव सवितर्दुरितानि पराशुः यद्भद्रं तन्नाशुभः स्वाहा।